ବୌଦ୍ଧ ଜିଲ୍ଲାର ଭିନ୍ ଭିନ୍ ଧାନ ମଣ୍ଡିନେ ଯାହାକେ ଯେତେ ଅବ୍ୟବସ୍ଥା। ମାସ ମାସ ଧରିକିନା ଧାନ ଜଗି ବଇଛନ୍ ଚାଷୀ। ହଜାର ହଜାର କୁଇଣ୍ଟାଲ ଧାନ ପଡ଼ି ରହିଥିବାର ବେଲକେ ଧାନ କେବେ ଉଠବା କାହାକେ ଜନା ନାଇଁନ। ଧାର କରଜ କରି ଚାଷ କରିଥିବାର ଚାଷୀ ଇହାଦେ ମୁଡ୍ ଦୁଖାନେ। ଦେଖୁନ୍ ରିପୋର୍ଟ। ଖୁଲା ଆକାଶ ତଲେ କୁଇଣ୍ଟାଲ କୁଇଣ୍ଟାଲ ବସ୍ତା ଧାନ। ମାସ ମାସ ଧରିକିନା ଧାନ ଜଗି ବଇଛନ୍ ଚାଷୀ। ମିଲର୍ସକର ମନମାନି, ନାଇଁ ସରୁଛେ କଟନୀ ଛଟନୀ। ଆଗକେ ଆନ୍ଦୋଳନ କରବାକେ ଚାଷୀଙ୍କର ଚେତାବନୀ। ବୌଦ୍ଧ ଜିଲ୍ଲାର ଭିନ୍ ଭିନ୍ ଧାନ ମଣ୍ଡିନେ ଯାହାକେ ଯେତେ ଅବ୍ୟବସ୍ଥା। ହଜାର ହଜାର କୁଇଣ୍ଟାଲ ଧାନ ପଡ଼ି ରହିଥିବାର ବେଲକେ ଧାନ କେବେ ଉଠବା କାହାକେ ଜନା ନାଇଁନ। ଇ ଦୃଶ୍ୟ ହଉଛେ ବୌଦ୍ଧ ବ୍ଲକ ମନୁପାଲି ସେବା ସମବାୟ ସମିତିର ଗୁଦୁଗୁଦା ଧାନ ମଣ୍ଡିର, ଆର୍ ଇଟା ହଉଛେ ବାଉଁଶୁଣୀ ଧାନ ମଣ୍ଡିର। ସବୁନେ ଅବ୍ୟବସ୍ଥା ଲାଗି ରହିଛେ। ଧାର କରଜ କରି ଚାଷ କରିଥିବାର ଚାଷୀ ଇହାଦେ ମୁଡ୍ ଦୁଖାନେ ଅଛେ। ମାସ ମାସ ଧରିକିନା ଧାନ ନାଇଁ ଉଠୁଛେ। ମୁଇଁ ଟୋକନ୍ ପାଇଥିଲି 19 ତାରିଖ, ଆଉ ଆଜି 22 ତାରିଖ ମଣ୍ଡି ଚାଲଲା। ତାପରେ ଆମ ଧାନ ମୋର୍ ସବୁ ଠିକ୍ ଅଛେ, FAQ ବାହାରଲା, 17 ପଏଣ୍ଟ ଭଲ୍ ଧାନ ବାହାରବାର କଥା, ମୋରଟା 12 ପଏଣ୍ଟ ବାହାରିଛେ, ସବୁ ବହୁତ ଠିକ୍ ଅଛେ। ହେଲେ ମିଲର ବୋଲୁଛେ 3 କେଜି ନାଇଁ କାଟିଲେ ଆଜ୍ଞା ନାଇଁ ନୁ ବୋଲୁଛେ। ଏଥିର୍ ଲାଗି ଆମର ସରକାର କିଛି ପଦକ୍ଷେପ ନେଲେ ଭଲ୍ ହେତା। ଇଟା 19 ତାରିଖ ଟୋକନ୍ ଆମର୍, 3000 ଆଜି ଯିବା ବୋଲୁଛନ୍। 2.5 କେଜି ଲେଖାନ୍ କାଟୁଛନ୍ ଇଥିରେ କୁଇଣ୍ଟାଲ ପିଛା। ଖାଲି ସେତ୍କି ନୁହେଁ ସେ, ବୌଦ୍ଧ ଜିଲ୍ଲାର ବାମଣ୍ଡା, ମୁଣ୍ଡିପଦର, ବହିରା, ମୁଣ୍ଡାପଡ଼ା, ରକ୍ସା ସଙ୍ଗେ ଆର୍ ଭିନ୍ ଭିନ୍ ମଣ୍ଡିନେ କଟନୀ ଛଟନୀ ଲାଗି ରହିଥିବାର ବେଲକେ ବେପାରୀ, ମିଲର୍ସ ଆର୍ ଯୋଗାଣ ବିଭାଗର ସଲାସୁତରା ଲାଗିରି ଚାଷୀ ହଇରାଣ ହେଉଛନ୍। ଇହାଦେ ଜଲଦି ଇତାର ସମାଧାନ ନେଇ ହେଲେ ଆଗକେ ଆନ୍ଦୋଳନ ଲାଗିରି ଚେତାବନୀ ଦେଇଛନ୍ ଚାଷୀ। ଇ ନେଇକିନା ଯୋଗାଣ ବିଭାଗ ଆଡୁ ପ୍ରତିକ୍ରିୟା ନାଇଁ ମିଲି ପାରି। ସଭାପତି ବିଭିନ୍ନ ପ୍ରକାର ମତାମତ ଦେଉଛନ୍ତି, ଯେନ୍ଟାକି ସନ୍ତୋଷଜନକ ନୁହେଁ। ଆଉ ଏଠି ମୁନ୍ସି ଭୁସା ମାରିକି ଟେଷ୍ଟିଂ କରୁଛି। RMCର ଷ୍ଟାଫ୍ ଥିଲେ ମଧ୍ୟ ସେ ତ ଟ୍ରେନିଂ ପ୍ରାପ୍ତ ନୁହେଁ, ସେ ଆସି ମନ ଇଚ୍ଛା କରୁଛି, କାହାକୁ 3 କିଲୋ କାଟିବି, କାହାକୁ 4 କିଲୋ କାଟିବି, ଏହା କହୁଛି। ମୁଁ କାଲି ତାଙ୍କ ଅଫିସର ସାଙ୍ଗେ ବି କଥା ହେଇଥିଲି। ତାଙ୍କୁ ଡାକିବା ପରେ RMC officer ତାକୁ ତାଗିଦ କରିଛନ୍ତି। ସେ ମିଲରକୁ ବି ଫୋନ୍ କରିଥିଲେ। ସ୍ୱତନ୍ତ୍ର ଜଣେ RMCର ଲୋକ ଆସି କହୁଛି, ସେ ଟେଷ୍ଟିଂ କରୁଛି, ତାଙ୍କର କିଛି ଅସୁବିଧା ନାହିଁ। କିନ୍ତୁ ଏଠି ଡାଇରେକ୍ଟ ମୁନ୍ସିମାନେ ଟେଷ୍ଟ କରିକି ଚାଷୀଙ୍କୁ ନେଉଛନ୍ତି, କାହାକୁ 500, କାହାକୁ 1000, ଏଇଭଳିଆ ମାଗୁଛନ୍ତି। ଇନେ ଦେଖବାକେ ବାକି ରହେଲା ପ୍ରଶାସନ କେଭେ ଚେତୁଛେ ଆର୍ ଚାଷୀଙ୍କର ଧାନ କେଭେ ଉଠୁଛେ। ବୌଦ୍ଧରୁ ସୀତାକାନ୍ତ ସିଂଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍। ଯଦି ଆପଣଙ୍କୁ ଆମ ଭିଡିଓଟି ଭଲ ଲାଗିଲା, ତେବେ ଆମ ଚ୍ୟାନେଲକୁ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ।